ଆଜି ଆମେ ସକାଲୁ ଇଟା ସବ୍ ବାହାରିଛୁଁ ବୋଲେ ଭୁଜି କରବାର୍ ଲାଗି ବାହାରିଛୁଁ। ତ ସେ ବୁପ୍ରାର ସାଙ୍ଗେ ଆମେ ଭୁଜି କରି ଯିମୁ। ଇଟା ଆଇଥିଲୁ ବସ୍ ପଡ଼ିଆ ଆଡ଼େ। ତ ଇନୁ ଆମେ ଯିମୁ, ସାମାନ ପତର ଘିନା ଘୁନି କରମୁ ଟିଟଲାଗଡ଼ରୁ ଆନିକରି ଯେତେବେଲେ ଭୁଜି କରି ଯିମୁ। ସେନର୍ ପିକନିକ୍ ସ୍ପଟ୍ ମାନେ ବି ଅଛେ, ଇ ଏରିଆକେ ଖାଏମୁ, ବାକି ଦେଖେଇଦେମି ତମକେ ବାକିଟା। ଚାଲ, ଏବେ ଯୋଉ ମାର୍କେଟ କରି ଯିମା। ପହଲେ ଆମେ ଯାଉଛୁଁ ଏଟା ଟିଟଲାଗଡ଼କେ, ମାର୍କେଟ କରି ଚାଲଲୁ ଏଟା। ତ ଯାଉ ଯାଉ ପେଟ୍ରୋଲ ପମ୍ପରେ ପେଟ୍ରୋଲ ଭରିକିନା ପଲେଇ ଗଲୁ ଜଗନ୍ନାଥ ମନ୍ଦିର, ଜଗନ୍ନାଥ ମନ୍ଦିରରୁ ପୋଲିସ ଷ୍ଟେସନ, ପୋଲିସ ଷ୍ଟେସନରୁ ମାର୍କେଟ ପାଖେ ଅଛେ। ତ ମାର୍କେଟ ସେନେ କରି କରି ମାର୍କେଟ ମାନେ ଏଟା ସବୁ ସରାଲୁ। ତ ବେଗ୍ ନେ ଭରିକିନା ଫେର୍ ଗୁଟେ ଜାଗାକେ ମସଲା କିଣି ଗଲୁ। ତ ସେ ଜାଗାରେ ମସଲା ପତର ଆମେ କିଣାକୁଣି କରିକିନା ତ ସେନୁ ବାହାରଲୁ ଆମେ ଘରକେ ଆଇବାର୍ ଲାଗି। ତ ରାସ୍ତାରେ ଆମେ ଆସୁ ଆସୁ ଆମକେ ଯେତେବେଲେ ଭୋକ୍ କଲା, ତ ସେନେ ଟିଫିନ୍ ଟିକେ ଖାଇଦେଲୁ। ତ ସେନେ ମୋର୍ ଭଞ୍ଜାଟେ ଭେଟି ଗଲେ। ସେନୁ ପଲେଇ ଆଇଲୁ ଘରକେ। ତ ସାମାନ ପତର ରେଡ଼ି କରିକିନା ଆମେ ଏଇଟା ଯେତେବେଲେ ସାମାନ ରେଡ଼ି କରି କରି ବାହାରଲୁ ଏଇଟା କୁକୁଡ଼ା ଆନି। ତ କୁକୁଡ଼ା ପତର ଘିନି ଘୁନା କରି ଆମେ ଚାଲତେଲ୍ ଯାଉଥିଲି। ତ ସେନୁ ଫେର୍ କୁକୁଡ଼ାକେ ଭାବିନି କି ହାୱା ଖୁଆସି ଟିକେ, ତ ହାୱା ଖୁଆ କରି ନେଲୁ। ତ ଆମେ ଯାହାକେ ଜଣେ ଲୋକ୍ ଅଟକିଥିଲା ଆମକେ କି ତାର୍ ସାଙ୍ଗେ ତିନ୍ ଲୋକ୍ ହେମୁ, ତ ସେ ଅଟକିଥିଲା, ତାକେ ଅଟକିନୁ ଅଟକିନୁ ସେ ଜାଗାରେ ସେ ପୁରା ଲାଷ୍ଟକେ ଆସିଗଲା ଏଇଟା। ତ ସେନୁ ପଲାମା ପିକନିକ୍ ସ୍ପଟ୍କେ। ତ ଦେଖିପାରୁଥିବ, ପହଞ୍ଚି ଗଲୁ ପିକନିକ୍ ସ୍ପଟ୍, ଯେନ୍ଟାକି ନଦୀ କୂଳେ ଅଛେ। ତ ନଦୀ ଆମରଟା ବଢ଼ିଆ ହେଇଛେ, ଦେଖିପାରୁଥିବ କେନ୍ତା ମସ୍ତ ହେଇକରି ନଦୀ ଅଛେ, ଏନେ ଗାଧବାର୍ ଲାଗି ସୁବିଧା, ବଢ଼ିଆ ସୁବିଧା ଅଛେ। ଚାଲ, ଇନୁ ଆମରଟା ରେଡ଼ି କର୍ମା ସାମାନ ସବୁ। ଆମର୍ ଇ ବାବୁର କମାଲ ଦେଖ, ଜୁଏ ଜଲେଇ ନାଇଁ ପାରୁଥେ। ଲାଷ୍ଟକେ ମୁଇଁ ଗୁଟେ କାମ କଲି କି ତୋର୍ ହାତେ ତ ଭାଜି ଶାଗ ନାଇଁ ସେ ଯେନ, ତୁଇ ଛାଡ଼ ନ, ମୁଇଁ ଜଲାସି। ଏଟା ଆମର୍ ବାଏଲ୍ ଘିଚୁ ଏଟା, ତମେ ଏଟା ତ କହେସନ୍ ଏଟା ନା, ଯେନ୍ ବି ମାନ୍ ନି ଲାଗବ, ପୁରା ବୁରି ଦେବା ବୋଲସନ୍, ଏନ୍ତା ଦେଖ। ଏନ୍ତା କରି ବୁରି ଦେସନ୍, 1 ସେକେଣ୍ଡ ନେ ବୁରି ଦେବେ ଦେଖ। ସେ ବାଏଲ୍ ବୁରୁଥିଲା ତ ଦେଖଲି କି ପାଣି ନାଇଁ, ତ ମୁଇଁ ପାଣି ଆନି ଗଲି। ତ ଦୁଇ ଲୋକ୍ ବସିକରି ଏଟା ଦେଖୁଛ ପତର୍ ଟିପୁଛନ୍, ସେ ପତର୍ ପୁଡ଼ା ବନାବାର୍ ଲାଗି। ତ ଭୁକେ ସୁସେ କେନ୍ତା ହେଇଗଲା, ତ ଖାଇ ଦେସି ତାଲି ପହଲା ବଏଲା। ଖାଇ ଖୁଆ କରି ଫେର୍ ଆସ୍ଲା, ଚିକେନ୍ ପୁରା କାଟାକୁଟି କରୁଛେ। ତ ମୁଇଁ ସେଥିର୍ ଭିତରେ ମୁଇଁ ଗୋଟେ ପକୋଡ଼ା ରେଡ଼ି କରିଦେଲି। ଆର୍ ଛାନବାର୍ ଲାଗି ମୁଇଁ ବି ରେଡ଼ି ହେଇଗଲି। ସେ ତ ଜାନେ ନି, ତ ମୁଇଁ ଇଟା ବନେଇ ଦଉଛେଁ ମସ୍ତ କରି, କ୍ୟାଚ୍ ରେ ବାବୁ ବଏନି। ତ ଆମର୍ ଚିକେନ୍ ପକୋଡ଼ା ତ ରେଡ଼ି ହେଇଗଲା, ଦେଖିପାରୁଥିବ ମସ୍ତ ହେଇଛେ, ତାର ଚଟନି ପତର୍ ସବୁ ରେଡ଼ି ହେଇଗଲା। ପତର୍ ପୁଡ଼ା, ତ ପତର୍ ପୁଡ଼ା ବନେଇଥିଲେ ଆମର୍ ଘିବେଲା ବାବୁ। ତ କେନ୍ତା ମସ୍ତ କରି ସୁନ୍ଦର ବନେଇଥିଲେ। ଏଇଟା ସବୁ ମାଂସ ଫାଂସ ରନ୍ଧା ରେଡ଼ି ଚାଲୁଛେ ଏଇଟା ସବୁ। ଫୋନରେ କଥା ହେଇ ବାବୁ ବିଜିରେ ଅଛନ୍, ନୁନ୍ ନୁନା ବେଶୀ ଲଗେଇ ଦେଲେ ବୋଇଲେ ମହାନ ମୁସ୍କିଲ। ତ ଆମେ ସେନୁ ବାହାରି କରି ପଲେଇ ଆଇଲୁ। ଆମେ ଏଛେନ୍ ଜଷ୍ଟ ଗାଧି ଆଇଛୁଁ। ଦାଦା ତ ପଲଟା ପୁଲଟି କରୁଛେ। ଇ ମା ଗୋ, ଥଣ୍ଡା ଲାଗୁଛେ। ଜୟ ଶ୍ରୀରାମ। ମୁଇଁ ତ ଗାଧି ଗୁଧା ସାରଲି, ଥଣ୍ଡା ଲାଗୁଥିଲା ତ ଦୟା ବାବୁ ପଲେଇ ଗଲେ ଗାଧି। ସେ ବୁପ୍ରା ଦେଖୁଥିଲ, ଆମର ଇ ବୁପ୍ରା ରେଡ଼ି କରୁଛେ ମାଂସ, ତାଟା କଷା ମସ୍ତ ହେଇଛେ, ଲାହା ଥିପି ଗଲାନ। ତ ଆମେ ଏଛେନକା କିଛି ନିନ, ପତର ପୁଡ଼ାକେ ରେଡ଼ି ଚାଲିଛେ। ଏଛେନକା କିଛି ଇଟା କିଛି କରା ନି ହୁଏ, ଜୁଇ ଅଙ୍ଗରା ନେ ତ ଏଟା କରାହେସି। ତ ଚୁଇଲ୍ ଭିତରେ ଲଗେଇ ଦେଇଥିଲେ ଏଟା ଅଟୋମେଟିକ୍ ସିଝି ଯାଏସି ନ। ଏଟା ହଉଛେ ଆମର ଛାଟ। ଓମ୍, 2:30 ହେଲାନ, ଭଗବାନ ମତେ ଭୋକ୍ କଲାନ, ଜଲଦି କରି ତୁନ୍ ଟିକେ ହଉ, ଇ ତୁନ୍। ଓମ୍, ଭଗବାନ ସୂର୍ଯ୍ୟ ଦେବତା ଭୋକ୍ କଲାନ, ଇ ତୁନ୍ ଟିକେ ଜଲଦି କରିଦିଅ, ଅଗ୍ନି ଦେବତା ସ୍ୱାହା। ଇଟା ହଉଛେ ସେ ପତର ପୋଡ଼ା, ଯେନ୍ଟା କି ଚୁଇଲରେ ଏନ୍ତାରେ ବନା ହେସି। ये देखो, हमने बनाया है। ବୁତି ବୁତାର ଖା। ୱାଓ। ଫୁଲ୍ ଟେଷ୍ଟି। ଇଟା ସେ ପତର ପୋଡ଼ା ସିଝି ସୁଝା ଗଲାକେ ସେ ପୁରା ଆନିଛେ, କଡ଼କଡ଼ା ହେଇଯାଇଛେ। ଦେଖି ପାରୁଥିବ, ଏନ୍ତା ଦିଶଛି କାଢ଼ଲା ପରେ, ବହୁତ ସ୍ୱାଦ। ସନ୍ଧ୍ୟା ହେଇଗଲା ଆମର ଭୁଜିରେ ବୋଇଲେ ଖାଇ ପିଇ କରି ଆମେ ଖୁଲିକିନା ସବ୍ ଧୁଇ ଧୁଆ କରି ଏବେକା ଆମେ ଘରକେ ପଲାମୁ। ବହୁତ ସନ୍ଧ୍ୟା ହେଇଗଲା, ସୂର୍ଯ୍ୟ ବି ବୁଡ଼ି ସାରିଲାନ, ଅନ୍ଧାର ହେଇଯାଉଛେନ ବୋଇଲେ ଆମେ ଏଛେନକା ଜଷ୍ଟ ଘରକେ ପଲାମୁ ଧୁଇ ଧୁଆ କରି। ଯିମା ଯିମା।